ନମସ୍କାର, ମୋର୍ ନାଁ ମିଟୁ। ଆପଣ ଦେଖୁଛନ୍ ମୋର୍ ଇ ଚ୍ୟାନେଲ୍। ତ ଆଜି ମୁଇଁ କହେବାକେ ଚାହୁଁଛେ, ଆଜି ଆମେ ଭୁଜି କରି ଆଇଛୁଁ। ଦେଖ, କେତେ ବଢ଼ିଆ, ମାନେ ଆମେ ଧରିଛୁଁ, ଚାଉଲ୍ ଧରିଛୁଁ, ପାଏନ୍ ବୋତଲ୍, ଆର୍ ଇଆଡ଼େ ଯାଇଛନ୍, ଦୁଇଟା ଯାଇଛନ୍, ଆର୍ ଦୁଇଟା ଯାଇଛନ୍ ସେ ମାଚିସ୍ ଆଣି, ମାଚିସ୍ ପାସରି ଗଲୁ। ହଁ, ମାଚିସ୍ ପାସରି ଗଲୁ। ତାପରେ ଆମେ ମାଚିସ୍ ଲାଗି ପୁରା ହଟହଟା ହେଲୁ। ତୁଇ ନାଇଁ ଧରି ବୋଲେ, ତୁଇ ନାଇଁ ଧରି। ଲାଷ୍ଟକେ ଆମେ କାଁ କରମୁ, ଭୁଜି ତ କରି ଆସିଛୁ। ଦେଖୁନ୍, ଏନ୍ତା ଜାଗାନେ ଆମେ ଭୁଜି କରୁଛୁ। କେନ୍ ଆଡ଼େ ଗଲ ହୋ ଗୁରୁ ମାନେ? ହଁ, ଇଆଡ଼େ କେନ୍ ରାସ୍ତା? ଇଆଡ଼େ ରାସ୍ତା, ସେମାନେ ଇଆଡ଼େ କରି କରି ପଲେଇଛନ୍। ଆଉ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଜାଗା ଏଇଟା। ଦେଖୁନ୍, ହେନେ ଭୁଜି କରମୁ ବୋଲି କରି ସ୍ଥିର କରିଛନ୍ ସେମାନେ। ଖରାଦିନେ ଆକ୍ଚୁଆଲି ଆମେ ପେଣ୍ଟିଂ କରି ଆସିଥିଲୁ। ପେଣ୍ଟିଂ କଲା ଭିତରେ ଆମକେ ଡେରି ହେଇଗଲା, ପୁରା ଡେରି ହେଇଗଲା, ଖାଇବା ପିଇବା ଲାଗି ଡେରି ହେଇଗଲା। କି ଯେନ୍ ଯାର୍ ଦୁକାନ ମୁଇଁ ପେଣ୍ଟିଂ କରୁଥିଲି, ସେ ଭାଇ ନାଇଁ, ଆଜି ଭୁଜି କରିଦେମା ଯେ ଠିକ୍ ହେବା ବୋଲି କହିଲେ। ତାପରେ ମୁଇଁ କହିଲି, ହଉ ଠିକ୍ ଅଛେ ଭାଇ, ଆର୍ ଭୁଜି କରଲେ ତ ଠିକ୍ ହେବା, ଚାଲ ମିଶିକରି ଭୁଜି କରିଦେବା ବୋଇଲା। ସବୁ ଲୋକ୍ ଏଇଟା ମିଶିକରି ଭୁଜି କରୁଛୁ। ଆର୍ ଦେଖୁନ୍, ଦେଖିପାରୁଥିବେ କେତେ ସୁନ୍ଦର ଜାଗାକେ ସେମାନେ ଆଣିଛନ୍ ଆମକେ। ଏଇଟା, ଏଇ ଜାଗା ହଉଛେ କଳାହାଣ୍ଡି ଜିଲ୍ଲା ମୂଷାନାଳ ଗାଁ ନେ। ଏଇଟା କଳାହାଣ୍ଡି ଜିଲ୍ଲା ମୂଷାନାଳ ଗାଁ ଥି ଯାଉଛେ, ଲାଞ୍ଜିଗଡ଼ ବ୍ଲକ୍ ନେ ଯାଏସି। ଦେଖିଥିବେ କେତେ ସୁନ୍ଦର ଜାଗା, ଆପଣମାନେ ଦେଖିପାରୁଥିବେ। ଏ ପଥର ମାନେ ପୁରା କେନ୍ତା ହେଇଛେ ଦେଖ। ଲାଇଫରେ ଫାର୍ଷ୍ଟ ଟାଇମ୍ ଭାଇମନ ସାଙ୍ଗେ ଭୁଜି କରୁଛେଁ। ଆରୁ ଇ ଭାଇମନ ସାଙ୍ଗେ କରିଛେଁ ଭୁଜି, ବାକି ଇ ଭାଇମନ ସାଙ୍ଗେ କେବେ ନାଇଁ କରିଥାଇ। ଫାର୍ଷ୍ଟ ଟାଇମ୍ ଆମେ କରୁଛୁଁ। ପାର୍ଟନର ମାନେ ମୋର୍ ଉପର କ୍ଲାସ୍, ସେମାନେ +3 କଲା ବେଲେ ମୁଇଁ +2 କରୁଥିଲି। ଆଉ ଦେଖିପାରୁଥିବେ। ହାଇ କରିଦିଅ ପାର୍ଟନର ଟିକେ। ଏଟା ହଉଛେ ମୋର୍ ପାର୍ଟନର ତୁଲସୀରାମ ଭାଇ। ଆଉ ଦେଖ, କେତେ ସୁନ୍ଦର ହେଇଛେ ଜାଗା। ଆପଣମାନେ ଦେଖିପାରୁଥିବେ, ଏତେ ସୁନ୍ଦର ଜାଗା ଆମେ ଭୁଜି କରି ଆସିଛୁ। ଚାଲ ଦୋସ୍ତ, ମୁଇଁ ଆର୍ ଆଗକେ ଦେଖାମି କାଣା କାଣା କରୁଛୁଁ ଯେ। ଚିତୁ କାଇଁ ଗଲା? ଦେଖ, କୁକୁଡ଼ା ବି ଆଣିଛୁ ଆମେ। ମାରବା ଲାଗି କୁକୁଡ଼ା ବି ଆଣିଛୁ। ଆପଣମାନେ ଦେଖିପାରୁଥିବେ, ଆମେ ପାଣି ପିଇବାର୍ ଲାଗି ଆମେ ନାଇଁ କେଁ ଏଇଟା ଥଣ୍ଡା କରୁଛୁ ପାଣି। ପାଣି ଏନ୍ତା ପଡୁଛେ, ପାଣି ପଡ଼ିକରି ଗୋଟେ ବୋତଲ ରଖା ହେଇଛେ ଇନେ। ଆରୁ ଗୋଟେ ବୋତଲ ବି ଅଛେ ଏଇ ପାଖେ। ଢାବା, ଏଇ ପଥର ଉପରେ ଲଦି କରି ଢାବା ହେଇଛେ, ଆରୁ ଇନେ କରାହେଇଛେ, ଯେନ୍ଟାକି ପାଣି ଥଣ୍ଡା ହେବା ବୋଲିକରି ଆମେ କରୁଛୁ। ପାଣି ଏନ୍ତା କରି ଆସୁଛେ, ଏନେ ପଡ଼ଲା ବେଲେ ପାଣି ଥଣ୍ଡା ହେବା। ତ ଖରା ଦିନ କି ନାଇଁ, ହେଥିଲାଗି ଆମେ ହେଟା କରି କରି ଆମେ ପିଇମୁ, ଯେନ୍ଟାକି ପେଟ୍ ବି ଥଣ୍ଡା ରହେବା। ଆକ୍ଚୁଆଲି ଇଟା ହେବା, ନହେଲେ ଗରମ ପାଣି କି ଭଲ୍ ନାଇଁ ଲାଗେ। ଆରୁ ସେନେ ଜିତୁ ଭାଇ ଆର୍ ତୁଲସୀ ଭାଇ ଏନେ ରୋଷେଇ କାମରେ ବ୍ୟସ୍ତ ଅଛନ୍। ଆରୁ ଗାଧବାର୍ ଲାଗି ଯାଇଛନ୍, ସେ ଦୁଇ ଭାଇ ଯାଇଛନ୍ ଗାଧବାର୍ ଲାଗତି। ଆରୁ ଏନ୍ତା କରି ଆମେ ଭୁଜି କରୁଛୁ ଏନେ। ଆପଣ ବି ଏନ୍ତା କରି କେବେ ଭୁଜି କରି ଯାଇଥିବେ ଏନ୍ତା ଜାଗାରେ ବୋଲେ ଟିକେ କମେଣ୍ଟ କରି କରି ଲେଖାବେ। ଆର୍ ମୋର୍ ଏ ଭିଡ଼ିଓ କେନ୍ତା ଲାଗଲା, ଦୟା କରି ଟିକେ କମେଣ୍ଟ କରବେ। ଆର୍ ଆଗକେ ଦେଖନ୍ ଆର୍ କାଣା କାଣା ଆମେ ଭୁଜିନେ କରୁଛୁଁ। ଏବେ ତକ୍ ବି ନାଇଁ ଏଟା ହେବା ତାକି। ମାରନ୍ ପିଆଜ ବଲ୍ ଦେଖନ୍। ଟମାଟ କାଟା ହେଇଛେ, ଇନେ ଭାତ ଅଛେ, ଖଲି ରଖା ହେଇଛେ। ନୁନ୍ ପକଉଛନ୍ ପରେ ଦେଖ ଏଦେ ଜିତୁ। ନୁନ୍ ଆଗା ଆମର ସଲ୍ଟ ସ୍ପେଶାଲିଷ୍ଟ ଜିତୁ ଭାଇ, ନାଇଁ ଜିତୁ? ଦେଖ ନିଆ ଟିକେ କର। ସୁଟିଂ କରୁଛି। ଚିକେନ ମସଲା ପକେଇବୁ ପରେ। ଗାଧଲୁ କେଁ? ହଁ। ଗାଧ ହୋ ଗୁରୁ, ହେଲା ନା। ଡ୍ରେସ୍ ପିନ୍ଧୁବା ଆରେ। ଡ୍ରେସ୍ ନାଇଁ ସେ, ଓକର ଡ୍ୟାନ୍ସ। ଡ୍ୟାନ୍ସ ସେ ମିଲଲା। କାଁ ଏଟା? PUBG dance. ଓହୋ। ଭ୍ଲଗ୍। ଏଟା ଖାଉଛୁଁ, ଏବେ ଖାଇବାଟା ସରବା ନା, ସରଲା ବଲେ ଏଟା ପଲାମୁ ଆରୁ ପେଣ୍ଟିଂ କରିଯିମୁ। ଦେଖ, କେନ୍ତା ଲାଗ୍ସି ଖାଇଲେ। କାଁ ସୁନ୍ଦର ଲାଗୁଛି ଆଜିର ଭୋଜି।